ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ କଳା, ଜୟ କଳାକାର। କଳାକାର ଆଉ କଳାକାରକେ ଭଲ ପାଉଥିବା ସବୁ ଦର୍ଶକ ବନ୍ଧୁମାନକେ ଫେର୍ ଥରେ ଆଉ ଗୋଟେ ଭିଡିଓରେ ସ୍ୱାଗତ କରୁଛେ ମୁଇଁ ଆପଣଙ୍କର ଚିନୁ ଭାଇ। ଆଉ ଆମେ ଗାଧା ପାଧା କରି ଆସଲୁ, ଇନେ ଗାଧା ପାଧା ସରଲା। ଆଉ ସେ ଏରିଆ ଦେଖୁଛନ୍, ଯେନ୍ତା ଆମର ଇଟା ମାନେ ଅଛେ, ଟେଣ୍ଟ ମାନେ ଅଛେ, ଦେଖଉଛେ। ଏନେ ତ ରିଣ୍ଟୁ ଭାଇ ଅଛନ୍, ରିଙ୍କୁ ଅଛେ, ରିଙ୍କୁ ପରେ ଯେନ୍ ଟେଣ୍ଟ ଅଛେ, ସେ ଟେଣ୍ଟ ଇ ଏରିଆରେ ଆମର ପ୍ରୋଗ୍ରାମ ହେଇଥିଲା ଆଜି। ଆଉ ରିଣ୍ଟୁ ଭାଇ, ହଁ ଦାଦା। ଆଜିର ପ୍ରୋଗ୍ରାମ କେନ୍ତା ଲାଗଲା ତମକେ? କିଛି ନୂଆ ଲାଗଲା? ହଁ, ନୂଆ ଲାଗଲା। କାଏଁଥିର୍ ଲାଗି? ଯେ ହେସିନ୍ ତ ସୁଟିଂ ନାଇଁ କରବାର୍ ନା। ହେସିନ୍ ନାଇଁ, ଆକ୍ଚୁଆଲି ସେଟା କାଲକେ କୁହାଯିବା। ନାଇଁ, ସିନ୍ଟା ସୁଟିଂ ନାଇଁ ହେଇପାରିଲା। ସୁଟିଂ ତ ମୁଇଁ ନାଇଁ ଏକା କରିପାରବାର୍। ତ ଆକ୍ଚୁଆଲି ରିଣ୍ଟୁ ଭାଇ ସେ ସିନ୍ ଆଜି ଫାର୍ଷ୍ଟ ଟାଇମ୍ କଲେ। ବହୁତ ଦିନରୁ ଆମେ ଆଜି ଆକ୍ଚୁଆଲି ଉତ୍କେଲା ସାପଡ଼ାରେ ପ୍ରୋଗ୍ରାମ କଲୁ। ଆଉ ବହୁତ ଦିନ ପରେ ଆଜି ନାଟକ ପୁରା ଫୁଲ୍ କମ୍ପ୍ଲିଟ୍, ସବୁ ସିନ୍ ଇନେ କମ୍ପ୍ଲିଟ୍ ହେଲା। ଆଉ ମତେ ତ ବହୁତ ଖୁସି ଲାଗଲା, ସବୁ ସିନ୍ ହେଇପାରିଲା ଆଉ ଟାଇମ୍ରେ ନାଟକ ସରଲା। ତ ସେଟା ବହୁତ ଖୁସି ଲାଗଲା। ଆଉ ଆକ୍ଚୁଆଲି ରିଣ୍ଟୁ ଭାଇ ଏବେ ଏୟାରପୋର୍ଟ କାଣା କହୁଥିଲ ସେଟା? ଏୟାରପୋର୍ଟ ଓହ୍ଲେଇ କରି ଆସୁଛେ। ଏବେ ଓହ୍ଲେଇ କରି ଆସୁଛନ୍। ଆକ୍ଚୁଆଲି ଆମେ ଉତ୍କେଲାରେ ଅଛୁ। ଆଉ ଇ ଏରିଆ ଯେନ୍ଟା ପାଣି ଟାଙ୍କି ଦେଖୁଛନ୍, ତାର ପଛ୍ ଆଡ଼େ ସେ ଏରିଆରେ ଏୟାରପୋର୍ଟ ଅଛେ, ଏୟାରପୋର୍ଟ, ଏୟାର ଷ୍ଟ୍ରିପ୍ ଯେନ୍ଟା, ସେଟା ଅଛେ। ତ ବୁଲି ଯିମା କେଁ? ମୁଇଁ କେବେ ନାଇଁ ଦେଖଲାର ଏୟାରପୋର୍ଟ ଆକ୍ଚୁଆଲି। ଆକ୍ଚୁଆଲି ଯିମା ବୋଲେ ଯିମା। ଚାଲ, ମୁଇଁ ଫୋନ୍ କରସି ହେଟାକେ ଆନି ଚୁଡ଼ି ଧରି କରି ଆବା। କାହାକେ? ମୋ ସାଙ୍ଗ। ତମର ସାଙ୍ଗଟେ ଅଛନ୍ କି? ହଁ। ଠିକ୍ ଅଛେ, ତମେ ଫୋନ୍ କର, ଯିମା ଏୟାରପୋର୍ଟ ଟିକେ ଆଜି ବୁଲିକିନା ଆସମା। ଆଉ ଚାଲନ୍, ଭିଡିଓରେ ରହିଥିଅନ୍। ଆଉ ଆଜି ଆମେ ଯିମୁ ଟିକ୍ରି ପ୍ରୋଗ୍ରାମ। ଆଉ ସେନର୍ ଆକ୍ଚୁଆଲି ଦର୍ଶକ ବନ୍ଧୁ, ଟିକ୍ରିର ଯେନ୍ ଦର୍ଶକ ବନ୍ଧୁ ମାନେ ବହୁତ ଏକ୍ସାଇଟମେଣ୍ଟରେ ଅଛନ୍, ମତେ ବି ଫୋନ୍ କରିଥିଲେ। ଆଉ ସେନେ ବି ମୋର୍ ରିଲେଟିଭ୍ ମାନେ ଅଛନ୍, ଆଉ ମୋର୍ ସାଙ୍ଗସାଥି ମାନେ ବହୁତଟେ ଅଛନ୍। ତ ସକାଳୁ ଫୋନ୍ କଲେ, ଆଉ କେତେବେଳେ ଆସୁଛ କାଣା ବୋଲିକିନା କଥାବାର୍ତ୍ତା ହେଲେ। ତ ଦେଖୁଁ, ସେନେ ଗଲେ ପ୍ରୋଗ୍ରାମ କେନ୍ତା ହଉଛେ। ଆଶା କରୁଛେ ହେନେ ବି ଭଲ୍ ହେବା ପ୍ରୋଗ୍ରାମ। ଆଜି ଅଡିଏନ୍ସ କାହାକେ ନାଇଁ ପଚାରୁ, ମୁଇଁ ନିଜେ କହୁଛେ ଫ୍ରେଣ୍ଡସ୍, ଆଜି ପ୍ରୋଗ୍ରାମ ବହୁତ ସୁନ୍ଦର, ବହୁତ ବଢ଼ିଆ ହେଲା। ଆଉ ନାଟକର ସବୁ ସିନ୍ କମ୍ପ୍ଲିଟ୍ ହେଇପାରିଲା, ଆଉ ବଢ଼ିଆ ଲାଗଲା। ଆଉ ଇଆଡ଼େ ଶିଶିର ଦା, ଯଶୋଦା ମାନେ, ଯଶୋଦା ପଲାଲେ ନା, ପେଣ୍ଟର ଆଜ୍ଞା, ଶିଶିର ଦା, ଲୋକେନ୍ଦ୍ର ଦା ଗାଧୁଛନ୍। ଆଉ ବନ୍ଧ ଗୋଟେ ବି ବହୁତ ସୁନ୍ଦର ପୁରା। ମୁଇଁ କେନ୍ ତକ୍ ଯାଇଥିଲି ଯେ ଦେଖେଇ ଦିଅ। ହଁ, ରିଣ୍ଟୁ ଭାଇ ଦେଖଉଛେ, ସେ ଜାଗା କାଇଁ ଗଲା? ପହଁରି ପହଁରି, ନାଇଁ, ଜୁମ୍ କରୁଛେ। ସେ ଯେନ୍ ଇଟା ଗୋଟେ ଦେଖୁଛନ୍ ଫ୍ରେଣ୍ଡସ୍, ଇଟା ଆକ୍ଚୁଆଲି ଡଙ୍ଗା କି କାଣା ଗୋଟେ ଅଛେ ବୋଲିକିନା ଗଲେ, କିନ୍ତୁ ସେଟା କାଣା ଥିଲା? ମଟକା। ମଟକା ଯେନ୍, ଏଟା ଆକ୍ଚୁଆଲି ମରଲା ଲୋକର ଇଟା କଲାଟା। ହଁ, ସେଟା ମୋର୍ ସାଙ୍ଗେ ଚ୍ୟାଲେଞ୍ଜ ଲଗେଇଥିଲେ ଯେ ସେନାକେ ଯଦି ଯାଇକରି ଟୋପଲି କି କାଣା ସେ ଭାବୁଥିଲେ, ତ ସେଟା ଯଦି ମୁଇଁ ଆଣବି 1000 ଟଙ୍କା ଦେବ ବୋଇଲେ। ପାଖକେ ଗଲେ ଆର୍ ଟାଣି ବୋଲିକରି ଦେଖିକରି ମଟକା ବୋଲିକିନା ଦେଖି ଡରି କରି ପଲେଇ ଆସଲେ। 1000 ଟଙ୍କା ଲସ୍ ଆଜି ରିଣ୍ଟୁ ଭାଇର। ତ ଦାଦାକେ ନାଇଁ ଦେଖା ହୋ ନା ଆଜି। ଦାଦା ଆକ୍ଚୁଆଲି, ସତ୍ କଥା କହିଲେ ଡ୍ରେସ୍ ଚେଞ୍ଜ କରୁଛନ୍। ତ ଗାଧା ପାଧା ସରଲା, ଆମେ ବାହାରମୁ ଆରୁ ଏୟାର ଷ୍ଟ୍ରିପ୍ ଯିବାର ଅଛେ। ଦେଖୁଁ, ଯଦି ସୁବିଧା ହଉଛେ ଯିମା। ରିଣ୍ଟୁ ଭାଇ ତାକେ ଫୋନ୍ କରୁଛନ୍। ତ ଫ୍ରେଣ୍ଡସ୍, ଆମେ ଏୟାରପୋର୍ଟ ତ ଯିମୁ, ଫିକ୍ସ ହେଇଗଲା। ରିଣ୍ଟୁ ଭାଇ ଫୋନ୍ ଫାନ୍ କରିଦେଲେ। ଆଉ ଚାଲ, ଦାଦା ମାନେ ରେଡି ବି ହେଇଗଲେ ନା, ଦାଦା ମାନେ ଡ୍ରେସ୍ ପଟା ପିନ୍ଧି କରି ଅଛନ୍। ଆମ ନାଟକର କରଣ ଅର୍ଜୁନ, ଲୋକେନ୍ଦ୍ର, ଶିଶିର ଦା। ଲୋକେନ୍ଦ୍ର ଦା ଅଧା ଅଧା ଖଣିଆ ହେଇଛନ୍। ଶିଶିର ଦା, ଆଜି କେନ୍ତା ଲାଗଲା ଦା? ନମସ୍କାର, ଜୟ କଳା ଦା। ନମସ୍କାର, ଜୟ କଳା, ଜୟ କଳାକାର। ଆଉ ଆଜି ପ୍ରୋଗ୍ରାମ କେନ୍ତା ଲାଗଲା? ପ୍ରୋଗ୍ରାମ ଉତ୍କେଲା ସାପଡ଼ା। ଦୁଇ ସାଇଡ୍ ନେ ଯେତେ ବସିଥିଲେ, ଗୋଟେ ଲାଷ୍ଟ ନେ ଲେଡିଜ ବସିଥିଲେ। ହଁ। ଆର୍ ଗୋଟେ ସାଇଡ୍ ନେ ଜେଣ୍ଟସ ବସିଥିଲେ। ଚାରି ପାଟ ବସିଥିଲେ, କିନ୍ତୁ ଦୁଇ ସାଇଡ୍ ରେ ବହୁତ ବସିଥିଲେ। ହଁ। ତ ଏନ୍ତା ଧ୍ୟାନରେ ତାମାନେ ନାଟକ ଦେଖସନ୍, ତାମାନେ ଉତ୍କେଲା ଗାଁ ନେ ବୋଲିକରି ଆମେ ବି ନି ଜାନିଥାଇ। ଏତେ ଗୋଟେ ଡିସିପ୍ଲିନ। ନିହାତି, ନିହାତି। ପୁରା ପ୍ୟାଥେସ୍ ଟାଇମ୍ ନେ ପ୍ୟାଥେସ୍ ଭଲିଆ ଦର୍ଶକ ଚାହିଁତନ୍। ହସି ମଜାକରେ ହସି ମଜାକ କରନ୍। ବହୁତ ସୁନ୍ଦର ଆଜିର ପ୍ରୋଗ୍ରାମ। ଆର୍ ଗୋଟେ ତମେ ତ ଫାର୍ଷ୍ଟ ଟାଇମ୍ କହିଦେଇଛ ନା, ତଥାପି କହୁଛେଁ ମୁଇଁ। ଯେନ୍ଟା କି ଦର୍ଶକକେ ଆଜ୍ ନାଇଁ ପଚରାବା କଥା ନା, ଆମେ ନିଜେ ନିଜେ ରିଜଲ୍ଟ ଯେନ୍ଟା ଦେମୁ ବଲମୁ, ପୁରା ଇଟା ନିଜେ ନିଜେ ରିଜଲ୍ଟ ଦେଇଦେବା ନା। କାରଣ ଆମରଟା ବହୁତ ଦିନ ଧରି ଇ ବର୍ଷେ ନା ହୋ, ଆଗରୁ ତ ହେଇଛେ, ଇ ବର୍ଷେ ଆମର ସବୁବେଲେ ସବୁ ଷ୍ଟେଜରେ ଅଧା କଣିଆ ନାଟ। କେନ୍ଟା ସକ୍ସେସ୍ ନାଟ, ଯେନ୍ଟା କି ଦର୍ଶକକେ କହେବାକେ ଆମକେ ବି ମୌକା ମିଲଥିଲା, ବେଲେ ଆମକେ ଅବଜେକ୍ସନ କରଲେ ମୌକା ମିଲଥିଲା। କାରଣ ଯମୁନା ବାଲା ସବୁ ଲୋକ ଦେଖିଛନ୍, ଆଜ୍ ପାଞ୍ଚଟି ଉତ୍କେଲାରେ କରିଛୁ ମାନେ, ଇ ଲୋକେ ଠେମରାନେ କରିଛୁ ନା। ଠେମରାରେ ଆମେ ପ୍ରକୃତ ନାଟ କରୁଛୁ ମାନେ, ଉତ୍କେଲାରେ ଅଧାଟିଆ ନାଟ କରଛୁଁ। ତ ଦର୍ଶକ ଜାଣିଦେସନ୍ ଯେ ଆମର୍ ନେ ଭଲ୍ ନାଟ କଲ, ଇନେ ଟିକେ ତମେ ନାଇଁ କଲ ଭଲ୍। ସିନ୍ କାଟିଦେଲ ବୋଲିକିନା। ବେସ୍, ଇ ଜିନିଷଟା କମ୍ପ୍ଲେନ୍ ହେସି। କିନ୍ତୁ ଆଜି ଦିନ ଆମେ ବି ଟିକେ ପ୍ରତିଶ୍ରୁତି ନଉଛୁଁ, ସବୁ ଷ୍ଟେଜ୍ କମ୍ପ୍ଲିଟ କରବା ଲାଗି। କମ୍ପ୍ଲିଟ ହେବା, ବାଧ୍ୟ ହେବା। ତ ଆଉ ଦାଦା, ଆପଣ କିଛି କହିବେ? କାଣା କହିବି ଭାଇ? ଚଷମା ଲଗେଇକିନା କହିବ କେ? ନାଇଁ, ନାଇଁ। ଚଷମା। ଖାଲି ପ୍ରୋଗ୍ରାମ ବେଲେ ଚଷମା ଲଗାବାଟା ନାଇଁ କେ? ନାଇଁ, ନାଇଁ, ପ୍ରୋଗ୍ରାମ ବେଲେ କେବେ ଚଷମା ଲଗାବାଟା ଦେଖିଛୁ? ନାଇଁ, ଆଗେ ଲଗାଉଥିଲେ ଦାଦା, ଧଙ୍ଗରା ଥିଲା ବେଲେ। ନାଇଁ, ପ୍ରୋଗ୍ରାମ ବେଲେ ନାଇଁ ଲଗାଏ ମୁଇଁ ଚଷମା। ଆଉ ଏବେ ବି ଧଙ୍ଗରା ଅଛନ୍ ନା ଯେ? ଆଜି ପ୍ରୋଗ୍ରାମ କେନ୍ତା ଲାଗଲା ଆକ୍ଚୁଆଲି? ଆଜି ସବୁ କମ୍ପ୍ଲିଟ ହେଲା। ଭାଇ, ମତେ ବେଶୀ ଭଲ୍ ଲାଗଲା। କାଁ ବହୁତ ଦିନୁ କାଁ ଯେ ଇ ଫାର୍ଷ୍ଟ ଟୁ ଲାଷ୍ଟ ଯେନ୍ ହେଲା ସିନ୍ଟା, ହେଥିର୍ ଲାଗି ବହୁତ ଖୁସି ଲାଗଲା। ଆଘ ଯେନ୍ଟା ଆମେ କରୁଥିନୁ, ଫାର୍ଷ୍ଟ ଟୁ ଲାଷ୍ଟ ହଉଥିଲା, ଦିନର 8 ବାଜଲେ ବି ସେ ନାଟ ଆମେ ସରୁଥିନୁ। କିନ୍ତୁ ଏବେ 5ଟାରେ ବି ନାଇଁ ସରି ପାରୁଥି। କଦରିଆ ହେଇଯାଉଛନ୍ ସବୁ। କଦରିଆ ହେଇଯାଉଥିଲେ। ଆଜି ଯେନ୍ ସରାଲ ନେଇଥି, ମୁଇଁ ବହୁତ ଖୁସି, ବହୁତ ଖୁସି ଲାଗୁଛେ, ବୁଝିଲ କି ନି? ଆଉ ଦର୍ଶକ ମାନକେ ମୁଇଁ ଗୋଟେ କଥା କହିବି, ଆକ୍ଚୁଆଲି ଯେନ୍ ଦର୍ଶକ ବନ୍ଧୁ କମେଡି ଲାଗି କି ଡ୍ୟାନ୍ସ ଦେଖୁଥିମୁ ନା କମେଡି ଦେଖୁଥିମୁ ନା, ସେ ଜିନିଷ କହେସନ୍। ଆକ୍ଚୁଆଲି ଫ୍ରେଣ୍ଡସ୍, ଆମେ ଯମୁନାବାହାଲ ନାଟକ ଷ୍ଟୋରି ମାମୁଁ ଭାଙ୍ଗିଦେଲା ସୁନା ସଂସାର, ସେନାପତିର କୂଟ ଚକ୍ରାନ୍ତ ବା ଭାଇ ଭାଇ ଯୁଦ୍ଧ, ଇ ନାଟକର ଷ୍ଟୋରିକେ ଏତେ ସୁନ୍ଦର କିନା ସଜେଇଛୁ ଫ୍ରେଣ୍ଡସ୍। ଆପଣ ଷ୍ଟୋରି ଥରେ ଦେଖନ୍, ଫାର୍ଷ୍ଟ ଟୁ ଲାଷ୍ଟ ଷ୍ଟୋରି ଦେଖନ୍, ବୁଝନ୍। କମେଡି ଗୋଟେ ହସି ମଜାକ ଜିନିଷ ହେ। କମେଡିଟା ଭାଇରାଲ ବହୁତ ହେଇଛେ। ଆମେ କମେଡିକେ ଖରାପ ବୋଲିକିନା ନାଇଁ କହେବାର୍। କମେଡି ବହୁତ ଲୋକ, ଆକ୍ଚୁଆଲି ଯମୁନାବାହାଲ ନାଟକ କମେଡି ଲାଗି ଫେମସ୍ ବୋଲିକିନା କହେସନ୍। ତ ଆମେ ବି ଠିକ୍ ଅଛେ, ଆପଣଙ୍କର କଥାକେ ସମ୍ମାନ ଦଉଛୁ। କମେଡି ଦେଖୁଛନ୍, କମେଡିକେ ଭଲ୍ ପାଉଛନ୍, ଠିକ୍ ହେ। କିନ୍ତୁ ଷ୍ଟୋରି ଲାଗି ଆମେ ଏତେ ସୁନ୍ଦର ମ୍ୟୁଜିକ୍ ଦେଇଛୁ, ଏତେ ସୁନ୍ଦର ଆମେ ସଜେଇଛୁ, ଇମୋସନ୍ ଦେଇକିନା, ଏତେ ସୁନ୍ଦର କାମ କରିକିନା, ଷ୍ଟୋରିକେ ମେନଲି ଆମେ ଧ୍ୟାନ ଦଉଛୁ। ଫ୍ରେଣ୍ଡସ୍, ଆଜି ଆକ୍ଚୁଆଲି ଆମେ ସବୁ ଷ୍ଟୋରି ଦେଖାଇ ପାରବାର୍ ଆର୍ ଗୋଟେ ବି କାରଣ ଅଛେ, କମେଡି ସିନ୍ କିଛି ପରିମାଣରେ କଟା ହେଲା। କମେଡି ସିନ୍‌କେ କମେଡି ବି କଟା ହେଇଛେ, ସେକେଣ୍ଡ କମେଡି ବି କଟା। ହଁ, ଯେନ୍ଟା ମୁସ୍କାନ କରସି କମେଡି, ମୁସ୍କାନ ଆଉ ସମ୍ରାଟର ଯେନ୍ଟା ଅଛେ, ସେଟା ବି 18ଟା ସାଇରି କହୁଥିଲେ, ସେଟା 18ଟା ଦୁଇଟା ସାଇରି କରାହେଲା। ତାପରେ ଯୋଗିନ୍ଦ୍ର ଆରି ଆମର୍ ଫୁଲର ସେ କମେଡି ସିନ୍ ବି ଟିକେ ସର୍ଟ କରାହେଲା। ତାର ବୋଲିକିନା ଆଜି ଆମେ ନାଟକ ପୁରା କମ୍ପ୍ଲିଟ କରିପାରଲୁ। ଆରେ ଗୋଟେ ଗୋଟେ ଜାଗାରେ ଅଛନ୍ ନେ, କମେଡି ଦେଖମୁ, କମେଡି ରାତି 10 ବଜାନୁ ନାଟ ଆରମ୍ଭ କଲା ବେଲୁନ ଯାଇକିନା ପଚରାସନ୍, କମେଡି କେତେବେଲେ ବାହାରବା? ତ ଏ ଜିନିଷ ନାଇଁ ଫ୍ରେଣ୍ଡ, ଆପଣ ମାନକେ ଯିଏ ବି ନାଟକ ନେବେ, ଯମୁନାବାହାଲ ନାଟକକେ ନେବେ, ଷ୍ଟୋରିକେ ଟିକେ ଦେଖବା ଲାଗି ଚେଷ୍ଟା କରୁନ୍। ଷ୍ଟୋରି ଲାଗି ଆମେ କେତେ ପରିଶ୍ରମ କରୁଛୁଁ, ସେ ଷ୍ଟୋରିକେ ଟିକେ ଦେଖନ୍। ତାପରେ ଆଜିର କଥାବାର୍ତ୍ତା ଏଇନା ଥାଉ। ନାଇଁ, ପରେ କସେ ମୋର୍। ହଁ। ଯେତେବେଲେ 2024, ମୋର୍ ଏଣ୍ଡିଂ ସଟ୍ ସିନ୍ କେବେ ନାଇଁ କରିଥାଇ। ଆଜ୍ ମତେ ଖୁବ୍ ଖୁସି ଲାଗଲା ଯେ ଆଜି ତାମାନେ 2024 ଆରମ୍ଭରୁ ନାଇଁ କରିଥାଇ, 2024ର ତାମାନେ ଶେଷ ଦିନ ବି ଶେଷ ହଉଛେ ନା, ଶେଷ ହେଲା ବେଲେ ଚଲେ, କିଛି ଦିନ ଅଛେ ବାକି। ଯେ କିନ୍ତୁ ଆଜି ମୁଇଁ ସେ ସିନ୍‌କେ କରିପାରିଛେଁ। କିନ୍ତୁ ସେ ମଣିକର୍ଣ୍ଣିକା ଥିଲେ, ଯେନ୍ ଟାଇମରେ ତମେ କଲା ବେଲେ ଚନ୍ଦ୍ର ସା ମଣିକର୍ଣ୍ଣିକା ଥିଲେ, ଆଜି କ୍ଷୀରୋଦ ସା ମଣିକର୍ଣ୍ଣିକା। ମଣିକ ସା, ସା। ସା, ସା। ତ କେନ୍ତା ଲାଗଲା ରିଣ୍ଟୁ ଭାଇ ସାଙ୍ଗେ, କେନ୍ତା ଲାଗଲା ଖୋଲା ଖୋଲି? ନାଇଁ, ନାଇଁ, ଯେନ୍ଟା କହିବି ସତ୍ କଥା ହେ। ହଁ। ଆଉ ଦର୍ଶକ ବି ଜାଣିଛନ୍, ଏବେ ଚନ୍ଦ୍ରସେନ କରୁଥିନୁ, ପୁରା ସିନ୍‌ର ରାସ୍ତା ନେ ଯାଉଥିନୁ, ଯେ ସେ ମଣିକର୍ଣ୍ଣିକା, ମୁଇଁ ତାମାନେ ନାଗେଶ୍ୱର ନାଗୁଆ, ଯେ ମୋର୍ ବାପା ତାମାନେ ଜେଲରେ ଅଛେ କି କାଁଥି ଅଛେ, ସବୁ ଷ୍ଟୋରିକେ ଆମେ ଭିତ୍ତି କରି କରି ପାରୁଥିନୁ। କିନ୍ତୁ କ୍ଷୀରୋଦ ଭାଇ କରବେ, ମନା ନାଇଁ। ଆଜି ତ ଫାର୍ଷ୍ଟ ଟାଇମ୍, ଆଜି ଫାର୍ଷ୍ଟ ଟାଇମ୍ ଏଣ୍ଟ୍ରି ବି ଯେନ୍ଟା କରିଛନ୍, ମତେ ବହୁତ ଖୁସି ଲାଗଲା। ଏତ୍କି ବି ସାଥ ଦେବାଟା ମକେ ବହୁତ ବହୁତ ସୁନ୍ଦର। ସେ ଦୁଇ ଚାରିଟା ଯଦି ପ୍ରୋଗ୍ରାମ କରିଦେବେ ସେ ସିନ୍, ତ ଚନ୍ଦ୍ର ନେଇ ଆସିଲେ ବି ଚନ୍ଦ୍ର ଭଳିଆ କରିପାରିବେ। ଆର୍ ଗୋଟେ କଥା ବି, ଚନ୍ଦ୍ରକେ ମିତୁବା ବୋଲୁଥିଲି, କିନ୍ତୁ କ୍ଷୀରୋଦକେ ମିତ ଭାଇ ବୋଲୁଛି। ଫରକଟା ସା ସା ନେ ବି ଏତ୍କି ରହିଛି। ସା ସା। ଆକ୍ଚୁଆଲି ରିଣ୍ଟୁ ଭାଇ, ଆମ ତମେ ସା, ଚନ୍ଦ୍ର ସା, ତ ଦୁଇ ଲୋକର ସମ୍ପର୍କ କାଣା, ଚନ୍ଦ୍ର ଆଉ ତମର? ଏନ୍ତା ହୁରିଆ କରସୁଁ ନା ହୋ। ଓହୋ, ହୁରିଆ କରା କରି। ବନ୍ଧୁ ନାଇଁ ସେ। ବନ୍ଧୁ ନାଇଁ ସେ, ହୁରିଆ। ବନ୍ଧୁ ନାଇଁ ସେ, ହୁରିଆ କରସନ୍। ହୁରା ହୁରି ହେସ ହୋ। ନାଇଁ, ନାଇଁ, ବନ୍ଧୁ ବନ୍ଧୁ ନାଇଁ ସେ, ହୁରିଆ କରସନ୍। ବୋଲେ ହୁରା ହୁରି? ହଁ, ଏ ହୁରା ହୁରି କରସୁଁ। ଚନ୍ଦ୍ର ସାଙ୍ଗେ ହୁରା ହୁରି ହେସନ୍। ଯଦି ଚନ୍ଦ୍ର ଭିଡିଓ ଦେଖୁଥିବେ, କମେଣ୍ଟରେ ହୁରବେ। ତ ଚନ୍ଦ୍ର ଭାଇ, ତ ବନ୍ଧୁ ବନ୍ଧୁ ନାଇଁ ବୋଲେ ସେ ହୁରିଆ କରସି। କାଁ ବନ୍ଧୁ ବୋଲବି? ଫ୍ରେଣ୍ଡସ୍, ଆମେ ବାହାରଲୁ ଏୟାରପୋର୍ଟ ଲାଗି, ମୁଇଁ, ରିଣ୍ଟୁ ଭାଇ। ଫ୍ରେଣ୍ଡସ୍, ଫାଇନାଲି ପହଞ୍ଚଲୁ ଆମେ ଏୟାରପୋର୍ଟ। ଏନେ ଫେର୍ ଲେଖା ହେଇଛେ, ସାବଧାନ, ନିଷିଦ୍ଧାଞ୍ଚଳ, ସର୍ବସାଧାରଣ ପ୍ରବେଶ ଓ ଫଟୋ ଉଠାଇବା ନିଷେଧ। ସରି, ସରି। ସୋ ଫ୍ରେଣ୍ଡସ୍, ମେନ୍ ଗେଟ୍‌କେ ଯାଇଥିଲୁ ଆମେ, ଆଉ ସେନେ ଯେହେତୁ ଫଟୋଗ୍ରାଫି ବି not allowed, ନିଷିଦ୍ଧାଞ୍ଚଳ ବୋଲିକିନା ଲେଖା ହେଇଛେ, ତ ସେନେ ଫଟୋ ଫୁଟା ତ କିଛି ନେଇ ହେଇ ନା, ପଳେଇ ଆସିଲୁ। କାଁ ଯେ ପୁଲିସ ଦେଖିଥିଲେ ମୋବାଇଲ ସିଜ୍ କରିଦେଇଥିଲେ, ହେନେ ଫେର୍ ପୁଲିସ ମାନେ ଥିଲେ, ଆଉ ସେଥିର୍ଲାଗି ପଳେଇ ଆସିଲୁ। ଆଉ କିଛି ତ ମୁଇଁ ଅବଶ୍ୟ କନଫର୍ମ ନାଇଁ ହେଇପାରବାର୍, ଇ ଜାଗାରେ ଅଛୁ, କେନ୍ ଏରୋପ୍ଲେନ୍ ଉତରିସି କାଣା ନା କିଛି, ଏରୋପ୍ଲେନ୍ ବି ଏବେ ନାଇଁ ନା, କେତେ ବଜେ ଆସସି କାଣା ଟାଇମ୍ ଟେବୁଲ୍ ତ ନାଇଁ ଜାନଲା, କିନ୍ତୁ ବୋଧେ ଇ ପାଖାପାଖି ଏକା କେନେ ଆସୁଥିବା। ଇଆଡ଼େ ଯେନ୍ ଏରିଆ ଦେଖୁଛନ୍, ସେ ଏରିଆ ଏଇଟା। ଇ ଏରିଆ, ଏଇଟା ବୋଧେ ଲ୍ୟାଣ୍ଡ ହଉଥିବା, ଏନେ ରନ୍ ହଉଥିବା। ତ ରିଣ୍ଟୁ ଭାଇ କହୁଥିଲେ ଯେ ଇଟା ହେଲିକପ୍ଟର ଯେନେ ଓହ୍ଲାସି ସେ ଏରିଆ ବୋଲିକିନା କହୁଥିଲେ। କେତେ ଦୂର ସତ୍ ଯେ। ଆମେ ଏଇନା ଅଛୁ। ଆଉ ଆମେ ମିକ୍ସଚର ଆଣିକିନା ଆସିଛୁ, ମିକ୍ସଚର ଖାଇବା ଲାଗି। ସେଟା ଫେର୍ ମିକ୍ସ ମିକ୍ସଚର। କିଣା ହେଲା ଚୁଡ଼ା ଲାଇଟ୍, ତାପରେ ସୋୟା ଷ୍ଟିକ୍, ସବୁ କିଣିକରି, ତାପରେ ମୁଗଫୁଲି ପକୋଡ଼ା କାଣା କାଣା ସବୁ କିଣା ହେଇଛେ ଆର୍ ମିକ୍ସ କରା ହେଇଛେ। ତ ଏଇଟା ଖାଇମୁ ଏବେ, ଖାଇକିନା ବାହାରମୁ। ଆଉ ଆମର ରିଣ୍ଟୁ ଭାଇର ଗୋଟେ ଫ୍ରେଣ୍ଡ ଗୋଟେ ଆସୁଛନ୍, ତାଙ୍କର ସାଙ୍ଗେ ଦେଖା କର୍ମା ଟିକେ, ଆଉ ବାହାରମା। ଆମର ରିଣ୍ଟୁ ଭାଇ ଏଇଟା ସାଇଣ୍ଟିଷ୍ଟ ହଉଛନ୍। କାଣା ଦିଶୁଛେ ଭାଇ, ଦିଶୁଛେ କାଣା ଭିତରେ? ଗୁଟେ କମ୍ପୋନେଣ୍ଟକେ ଛିଅ, ଆର୍ ଖାଲି ଆଁଖିରେ ଦେଖ, ସେଟା କେଡ଼େ ଅଛେ ଜାନବ। ସେଟା କେଡ଼େ ଅଛେ ଜାନବ। ରିଣ୍ଟୁ ଭାଇ ଚାଲ ସାଇଣ୍ଟିଷ୍ଟ ହଉଛନ୍। ମୁଇଁ ଟିକେ ଦେଖି ଦେଖସି କାଣା ଅଛେ ଭିତରେ। ପର୍ଟିକୁଲାର ଲିଡ୍ ନିକେ, ଲିଡ୍। ଲିଡ୍ ଆର୍ କି ଦିଶବା, ଲିଡ୍। ଲିଡ୍। ଏଟା ସେ କିଟ୍ ନାଇଁ କେଁ? ମାନେ କେତେ କ୍ଲିୟର ଖାଲି ସେଟା ଦେଖ। ଏଟା କେଡ଼େ କେଡ଼େ, ଠିକ୍ ନି ପାର, ଠିକ୍ ନି ପାର ଏଟା। ଏଇଟା ଦେଖୁଛ ତମେ, ଏଇଟା ଆମେ ନା ଦେଖୁଛୁ, ତମେ କେଟା ଦେଖୁଛ ରେ? ହଁ, ହେଲା, ମୁଇଁ ଇନ ସବୁ ପାଠ ଅଛେ ଦାଦା ଏଇଟା। ଆମର ଯେନ୍ତା ଆମର କ୍ୟାସିୟରରେ ଯେନ୍ କୋଡ୍ ଫୋଡ୍ କାଣା କାଣା ବସେ, ସେଟା। ଫ୍ରେଣ୍ଡସ୍, ଆକ୍ଚୁଆଲି ଆମର ଏୟାରପୋର୍ଟ ଦେଖି ଯିବା ଲାଗି ବାହାରଲୁ, ଫ୍ୟାନ୍ ଟିକେ ଅଫ୍ କରିଦିଅ। ତ ଏୟାରପୋର୍ଟ ଦେଖି ଯିବା ଲାଗି ବାହାରଲୁ, କିନ୍ତୁ ଆମର ରିଣ୍ଟୁ ଭାଇ ତାଙ୍କର ଫ୍ରେଣ୍ଡ ଗୋଟେ ଆସିଲେ, ଆଉ ତାଙ୍କର ସାଙ୍ଗେ ବି ମିଶାବି, ଦେଖେବି, ସେ ଗୋଟେ ବି ମହାନ ଖତରନାକ କଳାକାର ଗୋଟେ। ଆଉ ଆମେ ବାହାରମୁ ଏବେ, ଯେହେତୁ ଟିକରି ପ୍ରୋଗ୍ରାମ ଅଛେ, ତ ଆମେ ଏନା ଅଛୁ ସେ ଆମର ରିଣ୍ଟୁ ଭାଇ ତାଙ୍କର ଦୋକାନକେ ଆସିଛୁ। ଆଉ ରିଣ୍ଟୁ ଭାଇ ଫ୍ରେଣ୍ଡକେ ମିଶାବା ଆଗରୁ ମୁଇଁ ଆଉ ଜଣେ ଆଜିର ଦର୍ଶକ ବି କହିପାରମା, ଆଉ ସେ ଆକ୍ଚୁଆଲି ଆସିଛନ୍ ଗୋଟେ ବଡ଼ ଜାଗାରୁ, ଆମର ଭାଇନା ଆକ୍ଚୁଆଲି ଅପେରାରେ ଗୀତ ଗାଏସନ୍। ଆଉ ମୁଇଁ ତାଙ୍କର ଦୋକାନକେ ଆସଲାକେ ମତେ ବି ବହୁତ ତାରିଫ କଲେ। ଆଉ ଯାହା ବି ହଉ, ଏତ୍କି ବଡ଼ ଲୋକ ତାରିଫ କଲେ, ଏତ୍କି ଉପରକେ ଗଲା ଲୋକ ଆମକେ ଭଲ ବୋଇଲେ, ସେଟା ଏକା ଆମର ଲାଗି ବହୁତ ଖୁସିର କଥା, ଗର୍ବର କଥା। ଆଉ କେନ୍ତା ଅଛନ୍? ଭଲ ଅଛି। ଆଉ ରାତ କାଲିର ପ୍ରୋଗ୍ରାମ ଏକ ନମ୍ବର ଲାଗଲା, ଯାହା ହଉ, ଯାତ୍ରା ପାର୍ଟିରେ ମୁଇଁ ଥିଲି, ଜାନିଛେଁ କେନ୍ତା କାଣା ଯେ, ମସ୍ତ ଲାଗଲା। ଆଉ ସେନ ତ କଥା ବି ବୋଲୁଥିଲି, ହେଲେ ଟିକେ ଜାନିଛେଁ ମ୍ୟୁଜିସିଆନ ସେ ଟାଇମରେ ଟିକେ ପୁରା ସିରିୟସ ଥିସନ୍, ଆମେ ଜାନିଛୁଁ, କଥା ନାଇଁ ହେଇପାରେ ସେ ଟାଇମରେ, ତ ଭଲ ଲାଗଲା। ଯାହା ବି ହଉ, ଭଗବାନ ଆଣିକର ଜୋଟେଲେ, ଆପଣ ଯେ ପ୍ରୋଗ୍ରାମ ଦେଖିଥିଲେ, ଆମେ ଆସଲୁ ଆପଣଙ୍କର ପାଖେ। ଆଜ୍ଞା। ଆଉ ଏବେ କେନ୍ ଏବେ ମୁଇଁ ତ ତପସ୍ୟା ରଙ୍ଗମଞ୍ଚରେ ଥିଲି, ଖୋର୍ଦ୍ଧା ବେଗୁନିଆର। ହଁ, ହଁ। ଯେନ୍ଟା ଏବେ ପାର୍ଟି ବାହାରିଛେ। ଆର୍ ସିରିଏଲ କଳାକାର ମାନେ ବି ଥିଲେ ସେନ। ହଁ, ହଁ। ଆଉ ଗୋଟେ ଦୁର୍ଗାଶ୍ରୀକେ ବି ଯାଇଥିଲି, ଦୁର୍ଗାଶ୍ରୀରେ କେତେ ଦିନ ରହିକି ପଳେଇ ଆସିଲି। ଦେଖିଲି ଟିକେ ଯାତ୍ରା ଜୀବନରେ ବହୁତ ଟିକେ ମାନେ ଷ୍ଟ୍ରଗଲ ତ ନିହାତି। ଷ୍ଟ୍ରଗଲ ଆର୍ କଳାକାର ଜୀବନ ଏକା ହେନ୍ତା। ତ ସେଥିର୍ କାଜି ବୋଲିକିରି ଘରେ ଟିକେ ବି ରାଜି ନାଇଁ ଥିଲେ, ସେଥିପାଇଁ ପଳେଇ ଆସିଲି। ଏବେ ଦାଦାଙ୍କର ଦୋକାନରେ ଟିକେ ବୋଲେ ସାଇନ୍ସ କରୁଛେ, ତ ସେଥିପାଇଁ ଟିକେ ଶିଖା ଚାଲିଛି ଆରୁ। ଠିକ୍ ଅଛେ, ଆମେ କଳା କିନ୍ତୁ ନାଇଁ ଛାଡ଼ୁ। ନାଇଁ, ନାଇଁ। କଳା ଆମେ ନାଇଁ ଛାଡ଼ୁ। କଳାକାର ମରିଗଲେ ଏକା ଦେହରୁ କଳା ଯିବା। ହଁ, ସେଟା ତ ସାର୍। ଆମେ ବୋଧେ ପାଉଁଶ ହେଲା ପରେ କିନ୍ତୁ କଳାର, ଯାହା ବି ହଉ, ଆମେ ଭଲ୍ କାମ କରି କରି ଯିମା। ଆଜ୍ଞା। ଆମେ ଗଲା ପରେ ବି ଦର୍ଶକ ୟାଦ କରବେ, ଏତ୍କି ତ। ଆଜ୍ଞା, ଆଜ୍ଞା। ଛାପ ଛାଡ଼ି କରି ଯିବା ଲାଗି ଚେଷ୍ଟା କରମା ନିହାତି। ଦର୍ଶକ ହିଁ ଭଗବାନ। ତ ଠିକ୍ ଅଛେ, ଚାଲନ୍ ଏବେ ଆମର ରିଣ୍ଟୁ ଭାଇ ଯେନ୍ ତାଙ୍କର ଫ୍ରେଣ୍ଡ, ସେ ବି ଗୁଟେ ପହଞ୍ଚା ହୁଆ କଳାକାର ହେ। ଚାଲ ତାଙ୍କର ସାଙ୍ଗେ ମିଶମା। ତ ଫ୍ରେଣ୍ଡସ୍, ଆମେ ଯେନ୍ଟା କହୁଥିଲି, ରିଣ୍ଟୁ ଭାଇ ତାଙ୍କର ଫ୍ରେଣ୍ଡ, ସେ ଇଣ୍ଟ୍ରୋଡ୍ୟୁସ କରବେ। ରିଣ୍ଟୁ ଭାଇ ତାଙ୍କର ଫ୍ରେଣ୍ଡ ନିଜେ ଇଣ୍ଟ୍ରୋଡ୍ୟୁସ କରବେ। ଆକ୍ଚୁଆଲି ଫ୍ରେଣ୍ଡ ବୋଇଲେ ଆଜି ଏକା ଫ୍ରେଣ୍ଡ ହେ। ହଁ। ବାକି ବହୁତ ବଢ଼ିଆ ଲାଗୁଛେ। ଦାଦା ଆସିକରି ମୋର୍ ସାଙ୍ଗେ ସକାଲେ ମିଶଲେ, ମୋକେ ବି ବେଶୀ ଭଲ୍ ଲାଗଲା। ସେ ଆଲବମ୍ ମାନେ ଭିଡ଼ିଓ ବି ବନେଇଛନ୍, ସେଟା ବି ଦେଖାଲେ ମୋକେ। ସୋ ଫ୍ରେଣ୍ଡସ୍, ଆମେ ଏବେ ଭବାନୀପାଟଣା ପହଞ୍ଚଲୁ। ଆଉ ଆକ୍ଚୁଆଲି ଆମର୍ ବସନ୍ତ ଭାଇନା ମାନର୍ ସାଙ୍ଗେ କଥା ହେଲା ବେଲେ ମୋବାଇଲ କାଣା ହେଲା ଗରମ ହେଇକିନା ସୁଟିଂଟା ବନ୍ଦ ହେଇଗଲା। ତାଙ୍କର ସାଙ୍ଗେ ବହୁତ ସୁନ୍ଦର କଥାବାର୍ତ୍ତା ହେଇଥିଲୁ, କିନ୍ତୁ ମୁଇଁ ସେଟା ସୁଟ୍ ନାଇଁ ହେଇପାରଲା ନା, କ୍ୟାମେରା ତ ଅନ୍ କରିଥିଲି, କେନ୍ତା ସେଟା ଭିଡ଼ିଓ ଖରାପ ହେଇଗଲା, ନାଇଁ ଆସି ପାରଲା। ତ ହଁ, ଗୋଟେ ମିନିଟ୍। ରିଣ୍ଟୁ ଭାଇ ଏଟା ଧରିକିନା ପଳେଇ ଆସଲେ ତରଭୁଜ। ୱାଓ, ରିଣ୍ଟୁ ଭାଇ, ଲଭ୍ you. କେନ୍ତା, ଭଲ ଲାଗୁଛେ? କାଲି ବି ଆମେ ଖାଇଥିଲୁ ଏଟା। ହଁ? କାଲି ବି ଖାଇଥିଲୁ। ଆସ, ଭିତରେ ଆସ। ଗେଟ୍ ଟିକେ ଲକ୍ କରବ। ହଁ, ଭଲ ଲାଗତା। ସୋ ଫ୍ରେଣ୍ଡସ୍, ଏବେ ଆକ୍ଚୁଆଲି ରିଣ୍ଟୁ ଭାଇ କାଣା ହେଇଛେ, ଆମର୍ ବସନ୍ତ ଭାଇ ତମର ଫ୍ରେଣ୍ଡ, ତାଙ୍କର ସାଙ୍ଗେ କଥା ହେଲା ବେଲେ ସୁଟିଂଟା ଅଫ୍ ହେଇଗଲା। ତ ବହୁତ ଦୁଃଖ ଲାଗୁଛେ। ଆକ୍ଚୁଆଲି ବହୁତ ସୁନ୍ଦର ସୁନ୍ଦର କଥା କହିଥିଲେ ସେ। ବସନ୍ତ ଭାଇ ଆକ୍ଚୁଆଲି ଆମର୍ ତେଲୁଗୁ ଫିଲ୍ମ, ତାପରେ ବଲିଉଡ ଫିଲ୍ମ ମାନେ ବି କେନେ କେନେ କାମ କରୁଛନ୍। ଆଲବମ୍ ବି ତାଙ୍କର ବହୁତ ଗୁଡ଼ା ଆମକେ ଦେଖାଲେ, ସେ ବହୁତ ସୁନ୍ଦର ସୁନ୍ଦର ଆଲବମ୍ ବି ବନେଇଛନ୍, ସମ୍ବଲପୁରୀ ବି ବନେଇଛନ୍। ତାପରେ ଓଡ଼ିଆ ଫିଲ୍ମ ଜଗତରେ ବି ବହୁତ ତାର ଚିହ୍ନା ଜଣା, ବହୁତ ସୁନ୍ଦର ବ୍ୟକ୍ତି ଗୋଟେ। ବହୁତ ସୁନ୍ଦର କଥାବାର୍ତ୍ତା ହେଲେ ଆର୍ ଆମକେ ତ ପ୍ରଶଂସାରେ ପୋତି ପକେଇଲେ। ଆକ୍ଚୁଆଲି ରିଣ୍ଟୁ ଭାଇକେ ତ ପୁରା ଫିଦା ହେଇଯାଇଛନ୍। ତୋପି ଦେଇଥିଲେ। ତୋପି ଦେଇଥିଲେ ପ୍ରଶଂସାରେ, ହୁଡ଼ହୁଡ଼ି କରି ବାହାରଲେ। ତ ସେଟା ସୁଟିଂ ନାଇଁ ହେଇପାରିଲା, ବହୁତ ଦୁଃଖ ଲାଗଲା ମତେ ଆକ୍ଚୁଆଲି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ଆମେ ତ ଏବେ ଭବାନୀପାଟଣା ପହଞ୍ଚିଲୁ, ଆଉ ସମସ୍ତେ ଟିଫିନ ଫିଫିନ ଖାଉଛନ୍, ମୁଇଁ ବି ଇଡଲି ଖାଇଲି, ଆଉ ଆସିକିନା ଏଟା ରିଣ୍ଟୁ ଭାଇ ଆନଲେ ତରଭୁଜ। ତରଭୁଜ ଆମେ, ରିଣ୍ଟୁ ଭାଇ ସରେଇ ଦେଲେ ନା ଦେଖୁଛନ୍। ଏଟା ସବୁ ସେ ତମେ ଖାଇ ପାରବ କି? ଓହୋ, ଠିକ୍ ଅଛେ ହେନ୍ତା ହେଲେ। ରିଣ୍ଟୁ ଭାଇ ତ ମୋରଟା ଅଧା ଭାଗ ମାଗୁଛନ୍, ଦେଇଦେମା ଭାଇ ଭାଗ। ଇନଡାଇରେକ୍ଟଲି ସେଟା। ଭାଇ ଭାଗ। ଇନଡାଇରେକ୍ଟଲି ମାଗୁଛନ୍। ଇନଡାଇରେକ୍ଟଲି ଖାଇ ପାରବ କି ତମେ ବୋଲୁଛନ୍। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଏତ୍କିରେ ରଖମା। ଆଉ ଟିକ୍ରି ପ୍ରୋଗ୍ରାମ ଅଛେ, ଟିକ୍ରିରେ ଯିମା, ଭ୍ଲଗ ବନାମା। ସେନେ ପ୍ରୋଗ୍ରାମ କେନ୍ତା ହଉଛେ, କାରଣ ଆଶା ତ ଅଛେ, ବହୁତ ଏକ୍ସପେକ୍ଟେସନ ଅଛେ, ବହୁତ ଆଶା ଅଛେ ଟିକ୍ରିରେ ପ୍ରୋଗ୍ରାମ ଭଲ୍ କରବା ଲାଗି, କାଏଁ ଯେ ରାୟଗଡ଼ା ଡିଷ୍ଟ୍ରିକ୍ଟ। ଆଉ ଫେର୍ ହେନେ ମୋର୍ ସାଙ୍ଗସାଥି ମାନେ ବହୁତ ଅଛନ୍, ସେମାନେ ଯେନ୍ତା କଥା ମାନେ କହୁଛନ୍ ଯେ ତେନ୍ତା କରି ବି ପୁରା ପ୍ରୋଗ୍ରାମ ହିଟ୍ କରବାର ଅଛେ ବୋଲୁଛନ୍। ମୁଇଁ ଟିକେ ଏବେ ଏଡିଟିଂ ଫେଡିଟିଂ କରିକିନା କେତେବେଲେ ଅପଲୋଡ କରି ହେବା ଯେ ଆମେ ଏବେ 9:30 ଖଣ୍ଡେ ହେଇଛେ, 9:30 ହେଇଛେ କି? 9:30। 9:30 ହେଇଛେ, ଆମେ ଭବାନୀପାଟଣାରେ ଅଛୁ। ଇନୁ 3-4 ଘଣ୍ଟା ରାସ୍ତା ଯିମୁ, ସେନେ ରେଷ୍ଟ କେତେବେଲେ କରମୁ କାଣା କିଛି ଠିକ୍ ଠିକଣା ନାଇଁ। ତ ଫ୍ରେଣ୍ଡସ୍, ଏବର ଭିଡ଼ିଓକେ ଏତ୍କିରେ ରଖୁଛୁ, ଆଉ ଫେର୍ ଥରେ ଦେଖା ହେମା ନେକ୍ସଟ ଭ୍ଲଗରେ। ସେତ୍କି ବେଲେ ଯାଏ ଆପଣଙ୍କର ଚିନୁ ଭାଇକେ ବିଦାୟ ଦେଉନ୍। ରହିଲି ଫ୍ରେଣ୍ଡସ୍, ନମସ୍କାର, ଜୟ କଳା, ଜୟ କଳାକାର।